ଜୁହାର, ଜୟ ମା ସମଲେଇ। ତ ଦେଖୁନ୍, ଇଟା ନା ଆମର୍ ଆଜ୍ଞା ବଜାର ଯାଇଥିଲେ, ଆଜିକା ଶନିବାର, ଆଜି ମୁଇଁ ନାଇଁ ଯାଇନ ବଜାର। ଆଉ ଦେଖୁନ୍, ଇଟା କନ୍ଧାରେ ପୁରା ଧରିକରି ଆସୁଥିଲେ। ତ ମୁଇଁ ଦେଖଲି, ଇଟା ବାହାରିଲି ଆଉ ଦେଖଲି, ମତେ ଟେନସନ୍ ଲାଗଲା, ଏତେ ସାମାନ କାହିଁ ଆନିଛେ ବୋଲି। ତ ଦେଖୁନ୍, ମୁଇଁ ଦେଖଲା କେନ୍ତା ମୁହୁଁ ଲୁକଉଛନ୍, କନ୍ଧାନେ ପୁରା ଧରିକରି ଆସୁଛନ୍ ଏତେ ସାମାନ। ଘରକେ ପଶଲେ, ତାର୍ ପରେ ଘରକେ ପଶଲାକେ ଦେଖଲି ଆଉ ରୋକିଦେଲାକେ ମୁଇଁ ଦେଖଲି ଯେ ଘରରଟା ସାମାନ କିଛି ବି ନାଇନ, ସବୁ ଦୁକାନରଟା, ଯେନ୍ଟା କି ଆଲୁ ବି କଟଲେଟ୍ ବନାବାରଟା। ତ ଏଟା କହିଲେ ମତେ, ଟମାଟର ଟିକେ ଧୁଇ ଧୁଆ କରି ସିଝେଇ ଦିଅ, ମୋମୋସ୍ ଚଟନି ବନାବାର ଅଛେ ବୋଇଲେ। ତ ଏଟା ମୁଇଁ ଧୁଇ ଦଉଛେଁ, ମିର୍ଚା ମାନେ ବି, ଟମାଟର ମାନେ ବି ସବୁ ଏଟା ମୁଇଁ ଧୋଉଛେଁ ଟିକେ, ଆଉ କୁକର୍ରେ ରଖି ଦଉଛେଁ ସବୁ ସିଝାବାର୍ ଲାଗି ଏଟା। ଆଉ ଏଟା ମିର୍ଚା ବି ଟିକେ ମୁଇଁ ଧୁଇ ଦଉଛେଁ, ଲେସୁନ୍କେ ବି। ଆଉ ମୁଇଁ ଧୁଇ କରି ହିଁ ବନାସିଁ ସବୁ କିଛି। ତ ଏଟା ମୁଇଁ ଧୁଇ ଧୁଇ କରି ରଖି ଦଉଛେଁ। ଧନିଆ ପତ୍ର ବି ଟିକେ ଧୁଇଦେଲି। ଧନିଆ ପତ୍ର ଧୁଇ ସାରିଲା ପରେ ଇନ ଇ ଜାଗାରେ ନା ମୁଇଁ ପତରକୋବି ରଖିଦେଲି, ଆଗରୁ କାଟି କରି ଧୁଇ କରି ରଖିଥିଲି। ତାରପରେ ଇନ ମୁଇଁ ଗ୍ୟାସ୍ ଜଲେଇ ଦଉଛେଁ। ଗ୍ୟାସ୍ ଜଲାଲା ପରେ ନା ଏଟା ଦେଖ, ମୁଇଁ କୁକର୍ରେ ବସେଇଦେଲି ଏଟା। ଆଉ ଏଟା ମୋମୋସ୍ ଚଟନି ବନବା ଏବେ ସିଝିକରି ମୁଇଁ ପାନି ଢାଲିଦେଲି। ଆଉ ଦେଖୁନ୍, ଯେନ୍ଟା କି ସିଝାବାର ଥିଲା ମୁଇଁ ଇନ।